ଆସନ୍ ଆମେ ବନାମା ଚିତଉ ପିଠା, ଯେନ୍ଟା କି ଶ୍ରୀ ଜଗନ୍ନାଥ ମନ୍ଦିରେ ଚିତା ଲାଗି ଅମାବାସ୍ୟା ଦିନେ ଏନ୍ତା ଚିତଉ ପିଠା ଭୋଗ ଲାଗିଥିସି। ଏଟା ଚିତା ଲାଗି ଅମାବାସ୍ୟା ଦିନେ ଏକା ଏନ୍ତା ପିଠା ବନାସନ୍ ଆରୁ ଭୋଗ ଲଗାସନ୍। ହେଦିନ ଏଟାକେ ବଲସନ୍ ଚିତା ଲାଗି ଅମାବାସ୍ୟା। ଏନ୍ତା କରି ପିଠା ବନାମା ଆମେ ଆରୁ ଭୋଗ ବି ଲଗେଇ ପାରମା, ଆର୍ ପ୍ରସାଦ ବି ପାଇ ପାରମା, ଆର୍ ସାଧା ଦିନେ ବି ବନେଇକରି ଆମେ ଟିଫିନ୍ ବି ଖାଇ ପାରମା। ଏଟା ମୁଇଁ ଅରୁଆ ଚଉଲ୍କେ ଭଲ୍ କରି ଏଟା ମୁଇଁ ବତୁରେଇଥିଲି। ଏଟା ନେଇଛେଁ ଗୁଟେ ଗିଲାସ୍, ଗିଲାସ୍ କପ୍ ଥି ଗୁଟେ କପ୍ ଏଟା ମୁଇଁ ବତୁରେଇଛେଁ ଅରୁଆ ଚଉଲ୍। ଏଟାକେ ଭଲ୍ କରି ଧୁଇ ଧୁଆ ଦେଲି ଆର୍ ତାପରେ ଏଟା ବତୁରେଇ ଦେଲି। ତାପରେ ଏଟା ବତୁରି ଗଲା ପରେ 2-3 ଘଣ୍ଟା ପରେ ଏଟାକେ ଆମେ ହାତେ ଟି ଭାଙ୍ଗି ଦେଖମା, ଯଦି ବତୁରି ଗଲାନ ବେଲେ। ତାପରେ ଆମେ ଏଟାକେ ବାଟି ଆନମା, ଛାନି ଛାନି କରି ଆମେ ଦେମା। ଯଦି ଆଘୁ ଛାନି ଦେବେ କି ଯା ଗୁଟେରେ ଆର୍ ଦେବେ ବେଲେ ବି ହେବା। ଏଟା ମୁଇଁ ହାତେ ଛାନି ଛାନି କରି ଦେଇ ଦଉଛେଁ, ପାଏନ୍ ବେଶୀ ବି ନି ଦେବାର୍, ଟିକେ ବି ଆମେ ପାଏନ୍ ନି ଦେମା। ଏଟାକେ ପୁରା ଆମେ ଚିକନ୍ କରି ବାଟି ଆନମା। ତାପରେ ଏଟା ମୁଇଁ ଚିକନ୍ କରି ମୁଇଁ ବାଟି ଆନଲି, ଟିକେ ଟିକେ ଦରଦରିଆ ଅଛେ ତେଲ୍। ଫେର୍ ବାରି ଏଥି ମୁଇଁ ଏଟା ଚିନି ଦେଇଦେନି ଏଥି ଲାଗ୍ବାର୍ ବାଗି, ଯାର୍ ପସନ୍ଦ ହିସାବେ କମ୍ ବେଶୀ କରିପାରବେ, ନାହେଲେ ଗୁର୍ ବି ଦେଇପାରବେ। ଏଟା ନେଇଛେଁ ମୁଇଁ ଗୁରସ୍ ସର୍, ଯାହାକେ ଯଦି ପସନ୍ଦ ଲାଗ୍ବା ଗୁରସ୍ ସର୍ ଦେବେ, ନାହେଲେ ନାଇଁ। ତାପରେ ଏଟା ନେଇଛେଁ, ଯେନ୍ ଗିଲାସ୍ରେ ମୁଇଁ ଚଉଲ୍ ନେଇଥିନି, ଇ ଗିଲାସ୍ରେ ଏଟା ଗୁରସ୍ ନେଇଛେଁ। ତାପରେ ଗୁରସ୍ ଟିକେ ବି ଦେଇଦେଲି ଆର୍ ନୁନ୍ ଟିକେ ବି ଦେଇଦେଲି, ଆର୍ ଫେର୍ ବାରେ ମୁଇଁ ଚିକନ୍ କରି ବାଟି ଆନଲି। ତାପରେ ଏଇ ଗୁଟେ ଜାଗାରେ ରୁକିଦେମା। ଆମେ ସବୁବେଲେ କେତେବେଲେ କେନ୍ ପୂଜା ପର୍ବାଣାରେ କେତେ ପ୍ରକାର ପିଠା ବନଉଛୁଁ, ହେଲେ ଏଇଟା ଆମେ ଏନ୍ତା କରି ଚିତା ଲାଗି ଅମାବାସ୍ୟା ଦିନ ଏନ୍ତା କରି ପିଠା ବନାମା ଆର୍ ଭୋଗ ବି ଲଗାମା ଆର୍ ନିଜେ ପ୍ରସାଦ ବି ପାଇ ପାରମା। ତାପରେ ଏଇଟା ମୁଇଁ ନଡ଼ିଆ ଟିକେ ଛୋଟ ଛୋଟ କରି ମୁଇଁ କାଟି ଦେଇଥିଲି ନ। ଯାର୍ ପସନ୍ଦ ହିସାବେ ନଡ଼ିଆକେ ନେହେଲେ ବାଟି ବି ପାରବେ। ଏଇଟା ମୁଇଁ ଛୋଟ ଛୋଟ କରି କାଟି ଦେଇଛେଁ ବୋଲେ ଦେଖବାର୍ ଲାଗି ବି ସୁନ୍ଦର ଦିଶୁଥିବା। ତାପରେ ଏଇଟା ମୁଇଁ ଛେନା ନେଇଛେଁ, ଏଇଟା ବି 2-3 ଚାମଚ ମୁଇଁ ଦେଇ ଦଉଛେଁ। ଛେନା ଟିକେ ଦିଶୁଥିବା, ନଡ଼ିଆ ଟିକେ ଟିକେ ଦିଶୁଥିବା ବୋଲେ ବଢ଼ିଆ ଦିଶବା, ପିଠା ସୁନ୍ଦର ଦିଶବା। ତାପରେ ଏଇଟା ମୁଇଁ ଗୁରସ୍ ଯେନ୍ ବାକିଟା ଅଛେ, ଏଇଟା ଦେଇତେଲ୍ ଗଲି। ଏଟାକେ ଆମେ ବେଶୀ ବହଲିଆ ନି କର୍ମା, ଯଦି ବହଲିଆ କର୍ମା ବୋଲେ ବି ପିଠଉ ପିଠଉ ହେସି, ଭଲ୍ ନି ହୁଏ। ଯେନ୍ ମାନେ ଯଦି ଟିକେ ଟିକେ ବହଲିଆ ରଖବାର୍ ଲାଗି ଚାହୁଁଛନ୍ କି ବୋଇଲେ କି ରଖବାର୍ ଲାଗି 3 ଘଣ୍ଟା 4 ଘଣ୍ଟା ବାଟିକରି ରଖବାର୍ ଲାଗି ଚାହୁଁଛନ୍ ବୋଇଲେ ଆର୍ ଟିକେ ବଢ଼ିଆ ସେ ଉଶାସ୍ ହେବା। ତାପରେ ଏଇଟା ମୁଇଁ ସବୁ ଗୁରସ୍କେ ଦେଇଦେଲି। ଆର୍ ପୁରା ଏନ୍ତା ଆମେ ପତଲା ରଖମା। ତାପରେ ଏଟା ଏନ୍ତା ମୋଟା କଢ଼େଇ ଗୁଟେ ମୁଇଁ ମଡ଼ାଲି, ଆର୍ ଘି ଟିକେ ଦେଇଦେଲି। ଆମେ ଯେତେବେଲେ ବି ଏନ୍ତା ପିଠା ବନାମା, ମୋଟା କଢ଼େଇରେ ଏକା ବନାମା। ପତଲା କଢ଼େଇରେ ଯଦି ବନାମା ବୋଇଲେ ପୁଡ଼ିଯିବା ଆର୍ ଲଟକି ବି ଯିବା, ଭଲ୍ ନି ହୁଏନ ପିଠା। ତାପରେ ଡେଢ଼ ଡେଢ଼ ଡୁଆ ବାଗି ହେବା, ମୁଇଁ ଏଟା ଡୁଆରେ ଦେଇ ଦଉଛେଁ, ଯେନ୍ତା କି ପିଠା ଆମର୍ ସମାନ ହେବା, ହେନ୍ତା ହିସାବେ ଆମେ ଦେଇତେଲ୍ ଯିମା। ତାପରେ ଢକନ୍ ଢାବିକରି 4-5 ମିନିଟ୍ ତକ୍ ଟିକେ ହେବାର୍ ଲାଗି ଦେମା। ଦେଖମା, ଯେତେବେଲେ ଆମର୍ ପିଠଉ ବାଗି ଦିଶୁଥିବା, ଉପରେ ଉପରେ ପୁରା ଅଲଗା କଲର୍ ଦିଶୁବା ବେଲେ, ତାପରେ ଆମେ ଏଟାକେ ବାହାର କରିଦେମା। ଯେନ୍ ଯଦି ଉଲ୍ଟାବାର୍ ଲାଗି ଚାହୁଁଛନ୍ ବେଲେ ଉଲ୍ଟାବେ, ନାହେଲେ ତାପରେ ଏଟା ଫେର୍ ପାରେ ମୁଇଁ ଏଟା ଘି ଟିକେ ଦେଇଦେଲି। ବେଶୀ ଘି ବି ନି ଦେବାର୍, ବୋଇଲେ ଆମର ଯେନ୍ ଆମେ ସର୍ ବାଟି ଦେଇଛୁଁ, ଏଥି ବି ଘି ବାହାରି ଯାଇଛେ, ହେଥିଲାଗି ଆର୍ ବେଶୀ ଦେବାକେ ବି ନି ପଡ଼େ। ତାପରେ ଏନ୍ତା ମୁଇଁ ସବୁ ଡେଢ଼ ଡେଢ଼ ଡୁଆ ଏନ୍ତା ଦେଇତେଲ୍ ଗଲି ଆର୍ ପିଠା ଏନ୍ତା ବନେଇତେଲ୍ ଗଲି। ଏଟା ଆମର ବନାବାର୍ ଲାଗି ବି ଜଲ୍ଦି ହେବା ପିଠା। ଆର୍ ଦେଖବାର୍ ଲାଗି ବି ସୁନ୍ଦର ଦିଶବା। ଆମେ ଏନ୍ତା କରି ବନେଇକରି ସାଧା ଦିନେ ବି ଟିଫିନ୍ ଖେଇ ପାରମା, ଆର୍ ପିଲା ଛୁଆମାନକେ ବି ଆମେ ଟିଫିନ୍ ବି ଦେଇପାରମା। ଯେନ୍ ମାନେ ଯଦି ସାଧା ଦିନେ ବନାବାର୍ ଲାଗି ଚାହୁଁଛନ୍ ବେଲେ ଗୁର୍ ବି ଦେଇପାରବେ କି ମିଶ୍ରି ବି ଦେଇପାରବେ। ଯଦି ପିଲା ଛୁଆମାନଙ୍କର୍ ଲାଗି ବନାବାର୍ ଲାଗି ଚାହୁଁଛନ୍ ବେଲେ ମିଶ୍ରି ବି ଦେଇପାରବେ। ପିଲା ଛୁଆମାନେ ଆରାମସେ ଟିଫିନ୍ରେ ବି ଏନ୍ତା କରି ଖେଇ ପାରବେ। ପୁରାପୁରି ଏଥି ବିନା ସସ୍, ବିନା ଚଟନିରେ ବି ପିଠା ଆମର୍ ବଢ଼ିଆ ସେ ଆରାମସେ ପୁରାପୁରି ନରମ୍ ହେବା, ଖେଇ ହେବା। ଦେଖୁନ୍, ପିଠାମାନେ କେନ୍ତା ପୁରା ଜଲ୍ଦି ଜଲ୍ଦି ହେଇଯାଉଛେ, ଦେଖବାର୍ ଲାଗି ବି ସୁନ୍ଦର ଦିଶୁଛେ। ଏନ୍ତା କରି ଆମେ ପିଠା ବନେଇତେ ଯିମା। ଯେନ୍ ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବୋଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରବେ, ଯେନ୍ତା କି ଆଗକେ ନୂଆ ନୂଆ ଭିଡ଼ିଓ ମାନେ ଦେଖିପାରବେ। ଆର୍ ଯେନ୍ ମାନେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଯେନ୍ତା କି ନୂଆ ଭିଡ଼ିଓ ମାନେ ଦେଖିପାରବେ। ଆର୍ କମେଣ୍ଟ କରବେ, ଯେନ୍ ମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍ ନୂଆ ଭିଡ଼ିଓ ବୋଲେ ପ୍ଲିଜ୍ କମେଣ୍ଟ କରବେ, ଯେନ୍ତା କି ମୁଇଁ ଫେର୍ ପାରେ ଭିଡ଼ିଓ ମାନେ ବନେଇକରି ଦେଖିପାରମି। ଦେଖୁନ୍, କେନ୍ତା ପୁରା ପିଠା ନରମ୍ ହେଇଛେ, ସୁନ୍ଦର ବି ଦିଶୁଛେ, ଆର୍ ପୁରାପୁରି ଉଶାସ୍ ବି ହେଇଛେ, ଟିକେ ବି ଟାଣ୍ ନି ହେଇ, ପୁରା ନରମ୍ ହେଇଛେ। ଦେଖୁନ୍, ଗୁଟେକେ ଫାଲ୍ କରି ବି ଦେଉଛେଁ। ଯେନ୍ ଯଦି ଆର୍ ଟିକେ ଉଶାସ୍ ହେବାର୍ ଲାଗି ଚାହୁଁଛନ୍ ବୋଇଲେ 2-3 ଘଣ୍ଟା ଆଗରୁ ରଖିଦେବେ, ନାହେଲେ ନଡ଼ିଆକେ ଇନ ବାଟିକରି କରବେ ବୋଇଲେ ବି ଆର୍ ଟିକେ ବଢ଼ିଆ ହେବା। ହେଲେ ନଡ଼ିଆ ଟିକେ ଦେଇଛୁଁ, କେନ୍ତା ସୁନ୍ଦର ଦିଶୁଥିବା, ଆର୍ ଖାଇଲେ ବି ପୁରାପୁରି ବଢ଼ିଆ ଲାଗ୍ବା। ଏନ୍ତା କରି ବନାବେ ଆର୍ ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରବେ। ଜୟ ଜଗନ୍ନାଥ।